ଦର୍ଶକ ବନ୍ଧୁ, ଦେଖିପାରୁଥିବ, ଏଇଟା ଆମର ନୂଆ ଭିଲେନ, ନୂଆ ଭିଲେନ ଗୋଟେ ଏଇଟା ଆଜି ଆମେ ଆନିଛୁ। ଦେଖିପାରୁଥିବ, ଆମର ନୂଆ ଭିଲେନକେ ସଜା ଯାଉଛେ। ଡାଇଲଗ ଗୋଟେ ହଉ। ଯେ ଆମର ନାଟ ଆଜ୍ କେନ୍ତା ଲାଗଲା ଟିକେ କହ। ବଢ଼ିଆ ଲାଗଲା, ନାଟ ହେଲା। ହେଁ? ପଇସା ବସୁଲ ପୁରା ହେଲା ପୁରା। ମା, ଭଲ୍ ଲାଗଲା ତ? ଏକ ସେ ଏକ ଲାଗଲା। କେନ୍ତା ଲାଗଲା ଟିକେ କହ। ନାଟ ପୁରା ବହୁତ ବଢ଼ିଆ ଅଛେ, ଏକ ନମ୍ବର ଅଛେ, ଜବରଦସ୍ତ ଅଛେ। ଜବରଦସ୍ତ ଅଛେ ତ? ହଁ, ପୁରା ଭଲ୍ ଅଛେ ପୁରା। ଖୁବ୍ ଖୁସି ଲାଗଲା, ଆପଣର ନାଟକେ ଦେଖିକରି ଖୁସି ଲାଗଲା। ତ ଗାଇସ୍, ଦେଖି ପାରୁଥିବ, ଏଇଟା ବନୁଛେ ଚା। ଚା ମିସ୍ତ୍ରୀ ଯେତେଟା ଲାଗିଛନ୍ ଯେ ଭିଡ଼େ। ହାଏ, ହ୍ୟାଲୋ, ନମସ୍କାର, ସମସ୍ତଙ୍କୁ ଜୁହାର। ମୁଇଁ ନବୀନ, ଆପଣମାନଙ୍କୁ ୱେଲକମ୍ କରୁଛେ ମୋର ଗୋଟେ ନ୍ୟୁ ଫ୍ରେଶ ବ୍ଲଗରେ। ତ ଆଶା କରୁଛେ ସମସ୍ତେ ଭଲରେ ଥିବ, ଆଉ ମୁଇଁ ବି ଭଲରେ ଅଛେ ବି। ଆନି ନା ବି ମାନେ ଥଣ୍ଡା ମୌସମ ଲାଗି ଗାଇସ୍, ଥଣ୍ଡା ସର୍ଦି ହେଇଯାଉଛେ, ମୁଇଁ ଭଲସେ ଗୀତ ବି ଗାଇ ନି ପାରବାର୍। ତ ଛାଡ଼, ହାର୍ କାଣା କରାଯିବା ତା। ତ ଆକ୍ଚୁଆଲି ଗାଇସ୍, କାଣା ହେଇଛେ କି ଆଜି ଆମର ପ୍ରୋଗ୍ରାମ ଥିଲା ଖର୍ଲାବେଡ଼ା, ଜୁନାଗଡ଼ ଖର୍ଲାବେଡ଼ାରେ। ତ ପ୍ରୋଗ୍ରାମଟା ଆଜି ଏତେ ସୁନ୍ଦର ହେଇଛେ ଆର୍ ଏତେ ମାତ୍ରାରେ ଲୋକ୍ ଥିଲେ ଗାଇସ୍, ପୁରା ଧମାଲ ହେଲା। ତ ଆପଣମାନକେ ମୁଇଁ କ୍ଲିପ୍ ଦଉଛେ ନା, ଅଡିଏନ୍ସ କ୍ଲିପ୍ ଦଉଛେ, ଅଡିଏନ୍ସ କେତେ ଥିଲେ, ଷ୍ଟାର୍ଟିଂରେ କେତେ ଥିଲେ, ଏଣ୍ଡିଂରେ କେତେ ଥିଲେ, ପ୍ଲସ୍ ସେନ ରାତିରେ ଆମର ଯେନ୍ ପ୍ରକାରେ ଆଜି ମଜା କରିଛେ ଗାଇସ୍, ପୁରା ବୋବାଲ। ତ ଆଜି ରାତିର ବି ମଜା ଭିଡିଓ, ତାର ସାଙ୍ଗେ ସାଙ୍ଗେ କେତେ ଅଡିଏନ୍ସ ଆରୁ, ହଁ, କେତେ ଅଡିଏନ୍ସ ରାତିରେ ଆରୁ ସକାଲେ ଥିଲେ, ତ ମୁଇଁ ଆପଣମାନକେ କ୍ଲିପ୍ସ ଦଉଛେ, ଆପଣମାନେ ପହିଲା ଦେଖୁନ୍, ତାର ପରେ ଆରମ୍ଭ କର୍ମା ଆଜିର ବ୍ଲଗ, ହେଲା। ସାଥୀଙ୍କୁ ଦେଖି ମନ ମୋର ଗାଇବାକୁ ଆଉ ନାଚିବାକୁ ଇଚ୍ଛା ହଉଛି ଲୋ। ସତେ କି ଲୋ ମା? ଆଉ ସାଙ୍ଗ। ହଁ। ତମେ ଶୁଣିବ? ନିଶ୍ଚୟ ଲୋ ମା। ଇ ମା। କୁହ କୁହ। ଶୁଣ ବୋଇଲା। ଏ ସାଥୀ। ବଉଲା। ଗାଇସ୍, ଇଟା ଦେଖି ପାରୁଥିବ ଆମର ନୂଆ ଦାସୀ ଗୁଟେ। ଇଟା ଦେଖି ପାରୁଥିବ। ଇଟା ଆମର ନୂଆ ଦାସୀ ଏ, ନୂଆ କରି ମଗେଇଛୁ ଇଟା ଆମେରିକାନୁ। ଖୋଲି କରି ଦେଖାଅ ହେଲେ ତମେ ତମର ଗେଟଅପ୍। ମହାରାଜ ବସିଛନ୍ତି ତାଙ୍କ ଆସନରେ, ସେଇଟା ଆପଣମାନେ ଦେଖିପାରୁଥିବେ। ଆରେ ହଁ, ଲୋକେ ପରା କହନ୍ତି। ତ ଦର୍ଶକ ବନ୍ଧୁ, ଦେଖିପାରୁଥିବ, ଏଇଟା ଆମର ନୂଆ ଭିଲେନ, ନୂଆ ଭିଲେନ ଗୋଟେ ଏଇଟା ଆଜି ଆମେ ଆନିଛୁ। ମତ ବୁଝିବା ପାଇଁ। ଓ, ପୁରା ଗୋଡ଼ ବାଟ ନା, ପୁରା ଗୋଡ଼ ବାଟ। ହେ ମା ଅଞ୍ଜଳି। ଭିଲେନ ଥିଲା ବେଲେ ଯୋ, ଭିଲେନ ଥିଲା ବେଲେ ଯୋ, ଠିକ ହେବା। ପିତା, ଏଇଟା ଆର ଗୋଟେ ଭିଲେନ। ଏଇଟା ହେଲା ଆମର ନୂଆ ଭିଲେନ, ଦେଖି ପାରୁଥିବ। ହେ ମହାନ୍ତି, ଶୁଣିଲ ମହାନ୍ତି। ଦାଦା, ଦାଦା। ମୋ ଝିଅ ଅଞ୍ଜଳି। ଓ ଦା। ମୋ ନିଷ୍ପତ୍ତି। ଓ ଦା। ଏକମତ। ଦେଖି ପାରୁଥିବ, ଆମର ନୂଆ ଭିଲେନକେ ସଜା ଯାଉଛେ। ଡାଇଲଗ ଗୋଟେ ହଉ। ଆଜି ଗୋଟାଏ ମାମୁଲି ମୁସଲମାନ ପୁଅ ପାଇଁ ତୁ ତୋ ବାପା ମୁହଁରେ ଜବାବ ଦେବା ଶିଖି ଯାଇଛୁ। ମନେ ରଖ ଅଞ୍ଜଳି, ମୁଁ ତତେ 2 ଦିନ ସମୟ ଦେଉଛି। ଏବେ ବି ସମୟ ଅଛି ନିଜକୁ ସୁଧାରିବା ସହିତ ସେଇ ତ ଦର୍ଶକ ବନ୍ଧୁ, ଆମର ନୂଆ ଭିଲେନର କ୍ରେଜ୍ କାଣା ତ ଦେଖିଥିବେ। ଭୁଲି ଯା। ହଁ, ଏବେ ସୁନା ହେଲା, ଏବେ ସୁନା ହେଲା। ହେ ଅଞ୍ଜଳି। ଆଜି ପର୍ଯ୍ୟନ୍ତ ତୁ ତୋ ବାପାର ବାହାରର ରୂପ ତତେ ଆସିଛି। ମୋ ଭିତରେ ଲୁଚି ରହିଥିବା ଶୈତାନ ରୂପକୁ ତୁ ଚିହ୍ନିନୁ। ତୋ ବୋପା ଯାହା ଥରେ ଡିସିଜନ ନିଏ, ସେଇଟା ହଉଛି ତା ପାଇଁ ଶେଷ ନିଷ୍ପତ୍ତି। ତତେ ତୋ ପ୍ରେମ। ଗାଇସ୍, ଇଟା ଦେଖି ପାରୁଥିବ, ସକାଲେ ଯେନ୍ ପ୍ରକାରେ ଭିଡ଼ ଅଛେ, ରାତି ତ ଜବର ଭିଡ଼ ଥିଲା। ଆରୁ ଦାଦା ମାନେ, ଭଲ୍ ଅଛ ତ? ଯେ ଆମର୍ ନାଟ ଆଜ୍ କେନ୍ତା ଲାଗଲା ଟିକେ କହ। ବଢ଼ିଆ ଲାଗଲା, ନାଟ ହେଲା। ହେଁ? ପଇସା ବସୁଲ ପୁରା ହେଲା ପୁରା। ମା, ଭଲ୍ ଲାଗଲା ତ? ଏକ ସେ ଏକ ଲାଗଲା, ହେଲା। ଏନ୍ଜୟ କଲ ତ? ଏନ୍ଜୟ, ପୁରା ଏନ୍ଜୟ ନା। ଫୁଲ୍ ଏନ୍ଜୟ ନା ବଲ? ଯାହା ବି ହଉ, ହଁ, ହଏ, ଜଣା ପଡୁଛେ ଯେ। ଜଣା ପଡୁଛେ ନା, ଏନ୍ଜୟ କରିଲା ଭଲିଆ। ତ ଗାଇସ୍, ଇଟା ଦେଖି ପାରୁଥିବ, ଦାଦା ମାନେ ଏଟା ସବ୍ ନେଇ ଯିବାର୍ ତା। ଆରୁ ହେବାଟେ ବି ଅଛନ୍ ଦେଖ, ଗଦା ଗଦା ଲୋକ୍। ଆଜି ବୟା ହେଇଯିବାଟା ଯେତେ ଲୋକ୍ ଯେ। ତ ଗାଇସ୍, ନିହାତି ଭାବରେ ଆପଣମାନକେ ଭଲ୍ ଲାଗିଥିବା ଅଡିଏନ୍ସ ଭିଡିଓ ଆଉ ରାତିର ମଜା ଭିଡିଓ। କିଶୋର ଦା ତ ଯେନ୍ ପ୍ରକାରେ ଆଜି ମଜା କରି ଦେଇଛନ୍ ଯେ ଭିଡ଼େ। ଆଉ ଗାଇସ୍, ଏବେ ମୁଇଁ ଆପଣମାନକେ ଦଉଛେଁ ମେଲୋଡି କ୍ଲିପ୍ସ ଦଉଛେଁ ଆପଣମାନକେ। ତ ମେଲୋଡିରେ ଇ ଗାଁର ଦାଦାମାନେ ଆର୍ ଆମର୍ ଅନୁଷ୍ଠାନର ନନୀମାନେ କେନ୍ ପ୍ରକାରେ ନାଚିଛନ୍, ଖତରନାକ ଗାଇସ୍। ତ ମୁଇଁ ଦଉଛେଁ ନା, ହେଲା, ଆପଣମାନକେ ୱେଟ୍ ନି କର, ହେ, ମୁଇଁ ଦଉଛେଁ, ଆପଣମାନେ ପହେଲା ଦେଖନ୍, ତାପରେ କଥାବାର୍ତ୍ତା ହେମା। ବଦନସିବ, ମୁଇଁ ବଦନସିବ, ବଦନସିବ ତୋର ପ୍ୟାର। ଗାଇସ୍, ମେଲୋଡି ଭିଡିଓ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ନିହାତି ଜଣାବ। ତ ଏବେ ଦେବି ଆର୍ ଗୁଟେ ଇଣ୍ଟରେଷ୍ଟିଂ, ପୁରା ଇଣ୍ଟରେଷ୍ଟିଂ ବେଲେ ଇଣ୍ଟରେଷ୍ଟିଂ ଗାଇସ୍। ଆକ୍ଚୁଆଲି ଆମର ଦାସୀ ଗୁଟେ ନେଇ ନା, ମାନେ ତାଙ୍କର ପ୍ରୋବ୍ଲେମ ହେଲା କି ପ୍ରୋଗ୍ରାମଟା ଆସି ନେଇ ପାରବାର୍। ତ ସେ ଜାଗାରେ ଆମର ଯୋଗେନ୍ଦ୍ର ଦା, ଯିଏ କି ଆମର କମେଡିଆନ, ସେ ଲୋକ୍ ଆଜି ଦାସୀ ରୋଲ କଲେ। ତ ତାଙ୍କର ଏଣ୍ଟ୍ରିର ସର୍ଟ ଭିଡିଓ ଗୋଟେ ବନେଇଛେ, ସର୍ଟ ଭିଡିଓ ହେଲା। ତ ସେ ସର୍ଟ ଭିଡିଓ ମୁଇଁ ଆପଣମାନକେ ଦଉଛେ, କେନ୍ତା ନାଚିଛନ୍, ମାନେ କେନ୍ତା ଡ୍ୟାନ୍ସ କରିଛନ୍, କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାବ, ନିଶ୍ଚୟ ଜଣାବ। ତ ଚାଲ ଦେଖମା ସେ ଭିଡିଓ। ତ ଗାଇସ୍, ଯେତେ ମଜାମସ୍ତି ଭିଡିଓ ଥିଲା, ଆପଣମାନକେ ଦେଲି। ତ ଏବେ ଚାଲ ପଚରାମା ଇ ଗାଁର ଦାଦାମାନେ, ମାନେ ଆଜି ରିଏକ୍ସନଟା କାଣା ଦେଇଛନ୍, କାଣା ନାଇଁ, ପୁରା ସବୁ A ରୁ Z ଦେବି, A ରୁ Z ହେଲା। ତ ଭିଡିଓ ନେ ଖାଲି ଲାଗିଥିବ ଗାଇସ୍, ଆଉ ଭିଡିଓକେ ସ୍କିପ୍ କଲେ ତ ଜାନି ନି ପାର, ତ ସେଥିଲାଗି ଭିଡିଓ ନେ ଲାଗିଥିବ। ଆଉ ଯେନ୍, ଆରେ ଚାଲ ଦେଖମା, ପରେ ମୁଇଁ ଆପଣମାନକେ ବକବାସ କରବି, ଚାଲ। ଆଗ ଇ ଗାଁର ଦାଦାମାନେ କାଣା କହୁଛନ୍, ଚାଲ ଶୁନମା। ସୋ ଗାଇସ୍, ଚାଲ ଇ ଗାଁର ଦାଦା ଗୁଟକେ ପଚରାମା, ଆମର୍ ନାଟ୍ କେନ୍ତା ଲାଗୁଛେ, କାଣା ଯେ ତାକର୍ ନୁ ଶୁନମା, ଚାଲ। ଦାଦା, ଭଲ୍ ଅଛ? ହଁ, ଭଲ୍ ଦାଦା। ଆଉ ଆଜି ତ ପୁରା ସକାଳ ପୁଆ ତକ ଆମର୍ ନାଟ୍ ଦେଖଲ, କେନ୍ତା ଲାଗଲା ଟିକେ କହ। ନାଟ୍ ପୁରା ବହୁତ ବଢ଼ିଆ ଅଛେ, ଏକ ନମ୍ବର ଅଛେ, ଜବରଦସ୍ତ ଅଛେ। ଜବରଦସ୍ତ ଅଛେ ତ? ହଁ, ପୁରା ଭଲ୍ ଅଛେ ପୁରା। ଖୁବ୍ ଖୁସି ଲାଗଲା, ଆପଣର ନାଟ୍ କେ ଦେଖିକରି ଖୁସି ଲାଗଲା। କେନ୍ତା ନାଟ୍ ହେଲେ। ବେଶୀ କରି ତମର ସଙ୍ଗ୍ ଭଲ୍ ଲାଗଲା। ସାଉଣ୍ଡ ସେଟ୍ ବି ଏକ ନମ୍ବର ଅଛେ। ଆରୁ ଯେତ୍କି ତମର କଳାକାର, ଯେତ୍କି ବନ୍ଧୁ ମାନେ, ଭାଇ ମାନେ ସବୁ ଭଲ୍ ଦେଖାଲେ। ଆମେ ବି ଆମର କମିଟି ଭାଇ ହିସାବେ ଆପଣଙ୍କୁ ବି ସାହାଯ୍ୟ କନୁ, ଭଲ୍ ଅଛେ। ଯେତ୍କି ଆମେ ଖୁସି ବି ଅଛୁ। ଆର୍ କେନେ ବି ଯନ୍ ଏନ୍ତା ଖୁସି ଜୀବନ ଆପଣଙ୍କୁ ବି ଆର୍ ମଉକା ମିଲେ ଆର୍ ଡାକମୁ। ହଁ, ହଁ, ହଁ। ମଉକା ଖୁଜଛନ୍, ହେଲା। ହଁ, ହଁ, ହଁ। ଏତ୍କି ଗୋଟେ ଖୁସି ଭାଇ। ଯେ ଆମର୍ ଠାନୁ କିଛି କମ୍ପ୍ଲେନ୍ ତ ନାଇଁ ନା ଆଜ୍ଞା? ନାଇଁ, କିଛି ନାଇଁ। ଆପଣର ଠିକ୍ ଅଛେ, ଆପଣର ବି କିଛି କମ୍ପ୍ଲେନ୍ ନାଇଁ, ଆମର ବି କିଛି କମ୍ପ୍ଲେନ୍ ଅଛେ କି? ନାଇଁ, କିଛି ନାଇଁ, ପୁରା ଏକ ନମ୍ବର ହେଲା। ଏତ୍କି ଖୁସି ଭାଇ ହେଲା। ହଁ। ଆର୍ ବି ଆସ। ନିହାତି, ନିହାତି ଭାବରେ। ଗାଁ ବି ଯନ୍, ପ୍ରଭୁ, ଆମର ଗାଁ ଖର୍ଲାବେଡ଼ା ଏଇ ଯନ୍। ଅଲଗା ଗାଁ ଗଲେ ବି ଭାଇ ମାନେ ଯେନ୍ কোনো କଳାକାର ବି ନେବେ, ତମ କମିଟି ବାଲେ, ଖୁବ୍ ଖୁସିରେ ହେଲା, ଆମର ହିସାବେ ଆମକୁ ଭଲ୍ ଅଛି, ଆମକୁ ଖୁବ୍ ଖୁସି। ପବ୍ଲିକ ବି କହୁଛନ୍, ଏଇନା ଆରଥର ନିଅନ୍, ଦେଖୁନ୍, ଏନ୍ଜୟ କରୁନ୍, ଭଲ୍ ଲାଗ୍ବା। ଠିକ୍ ଅଛେ ଦାଦା, ଧନ୍ୟବାଦ। ତ ଗାଇସ୍, ଦେଖି ପାରୁଥିବ, ଏଇଟା ବନୁଛେ ଚା। ଚା ମିସ୍ତ୍ରୀ ଯେତେଟା ଲାଗିଛନ୍ ଯେ ଭିଡ଼େ। ଆମର ବୁଢ଼ା ମିସ୍ତ୍ରୀ ଗୁଡ଼ାକେ ଡାକିଛୁ ଆମେ। ହଁ। ଯାହା ହେଲେ ବି ଟିକେ ଉପର ତଲକେ ଦେଖୁଛନ୍, ଟେଷ୍ଟ କରବାର ନାଇଁ ତା, ଇଆଡ଼େ କମର ଭାଙ୍ଗି ରହିଛନ୍। ତ ଦର୍ଶକ ବନ୍ଧୁ, ହଁ। ତ ଦର୍ଶକ ବନ୍ଧୁ, ଏଇଟା ଦେଖି ପାରୁଥିବ, ଏଇଟା ଗାଁର ସବୁ କମିଟିର ଦାଦା ମାନେ, ପୁରା ୟଙ୍ଗଷ୍ଟାର ବାଲେ ନା ସବୁ, ପୁରା ଏକ ନମ୍ବର। ତ ଗାଇସ୍, ଏଇଟା ଦେଖି ପାରୁଥିବ, ଦାଦା ମାନେ ଫାଇନାଲି ଚା ଆନଲେ ଆମର ଲାଗି। ଆଉ ଚା ଟା ପୁରା ଏକ ନମ୍ବର ମସ୍ତ ବନିଛେ ଗାଇସ୍, ମୁଇଁ ପିଇ ସାରଲି ନା, ପୁରା ମସ୍ତ ମସ୍ତ ହେଇଛେ ଚା। ଆଉ ଇଆଡ଼େ ସବକେ ପୁରା ବାଣ୍ଟା ହଉଛେ, ଆର୍ ଇଆଡ଼େ ଚା। ଗାଇସ୍, ପୁରା ସୁକୁନ ମିଲି ଯାଉଛେ, ସୁକୁନ, ପୁରା ମସ୍ତ, ଏକ ନମ୍ବର ପୁରା।